ସବୁ କବି କବୟିତ୍ରୀମାନଙ୍କୁ ମୋର ସାରସ୍ୱତ ଶବ୍ଦ ପ୍ରଣାମ। ମୁଁ ମୀରା ରଥ ମୋର କ୍ଷୁଦ୍ର ଗଳ୍ପ ପାଠ କରିଅଛି। ମୋର ଗଳ୍ପଟିର ଶୀର୍ଷକ ସ୍ମୃତି ସାନ୍ତ୍ୱନା। ସୁମି ବଜାରରୁ ଆଇଲା ବେଲେ ତାର ହାତରେ ପତ୍ରିକାଟେ ଦେଖି କୁସୁମ ତାକେ ପଚାରିଲା, "ଏଇଟା କାଣା ପତ୍ରିକାଟେ ଧରସୁ ଗୋ?" ସୁମି ତାକେ କହିଲା, "ଏଇଟା ସ୍ମୃତି ସାନ୍ତ୍ୱନା ପତ୍ରିକା ଗୋ। ସବିତା ରାଣୀ ବେହେରା ସମ୍ପାଦିକା ଅଛନ୍।" କୁସୁମ କହିଲା, "ସ୍ମୃତି ସାନ୍ତ୍ୱନା କାଁ କରି ନା ଦେଇଛନ୍?" "ମୁଇଁ କେନ୍ତା କରି କହିମି? ସମ୍ପାଦିକା ମନରେ ସ୍ମୃତି ସବୁ ସାଇତା ହୋଇ ରହିଛେ ନାଇଁ କାଏଁ? ସେଇ ସବୁ ମନେ ପଡ଼ବାର, ତେଣୁ ସାନ୍ତ୍ୱନା ପାଇବାର ଲାଗି ସ୍ମୃତି ସାନ୍ତ୍ୱନା ଦେଇଛନ୍ ଭାଏଲ। ଜାଣିସୁ କାଏଁ, ଡକ୍ଟର ମେଜର ସୁମିତ୍ରା ମିଶ୍ର ସହ ସମ୍ପାଦିକା ଅଛନ୍। କିତନି କେତେ ବଢ଼ା ବଢ଼ା ଲେଖକ ଲେଖିକା ମାନଙ୍କର ଲେଖା ସବୁ ବାହାରସି ଗୋ। କାଣା କହିମି, ଗପ, କବିତା, ବ୍ୟଙ୍ଗ କବିତା, ପ୍ରବନ୍ଧ, ଭ୍ରମଣ କାହାଣୀ, ଶିଶୁ ସାହିତ୍ୟ ସବ ବିଭାଗ ମାନ ଅଛେ ଗୋ।" ସୁମିର କଥା ଶୁଣି କୁସୁମର ମନ ହେଲା ପତ୍ରିକାଟେ ପଢ଼ବାର ଲାଗି। ସୁମିକେ କହିଲା, "ତୁଇ ପଢ଼ି ସାରିଲେ ମତେ ପତ୍ରିକାଟା ପଢ଼ବାର ଲାଗି ଦବୁ କାଏଁ?" ସୁମି ଏକଥା ଶୁଣି ରାଗ କଲା ଆଉ କହିଲା, "ମୁଇଁ କାଏଁ କରି ତତେ ଦେମି? ତୁଇ ଘିନି କରି ପଢ଼ନା। ପ୍ରତି ମାସରେ ତୁଇ ଲିପଷ୍ଟିକ୍, ଫେସୱାଶ, ସେଣ୍ଟ କେତେ ଟଙ୍କାର ଘିନୁଛୁ ଆଉ ପତ୍ରିକାଟେ ଘିନି କରି ନାଇଁ ପଢ଼ି ପାରବୁ? ଓଡ଼ିଆ ବହି ପତ୍ରିକାଟେ ମାଗ କରି ପଢ଼ମୁ ଆଉ ନାଇଁ ଘିନବୁ କହିଲେ ପତ୍ରିକା ବହି ବାହାରବା କେନ୍ତା କହିଲୁ? କେନ୍ତା କରି ବାହାରବା? ଓଡ଼ିଆ ଭାଷା ସାହିତ୍ୟ ବଞ୍ଚବା କେନ୍ତା?" କୁସୁମ ଶେଷରେ କହିଲା, "ହଉ ହେଲା ହେଲା, ମୁଇଁ ଜାଣିଲି ଗୋ। ଏଥର ଆଉ ଘିନି ମାଗି ମାଗ କରି ନାଇଁ ପଢ଼ମି। ଏଥର ଘିନି କରି ପତ୍ରିକା ଗୋଟେ ପଢ଼ମି ଗାଏ, ଘିନି କରି ପଢ଼ମି।"